ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଏଇଟା ଦେଖୁନ୍, ଦେଖେନ୍, ମୋର୍ ଷ୍ଟାର୍ଟ ହେଇଗଲାନ ଏଇ ବୁଧବାର ଦିନର କବାର୍ ସବୁ। ଏଇଟା ମୁଇଁ କୁଇଲା କୁଇଲି ପୋଡ଼େଇଛେଁ, ପୋଡ଼େଇକରି ଏଇଟା ମୁଇଁ ରିଲ୍ସ ବନଉଥିଲି ବେଲେ ସେଥିଲାଗି ଏଇଟା ଦେଇଦେଇଛେଁ। ଆଉ ଏଇଟା ଦେଖୁନ୍, ଘସା ଲିପା ଷ୍ଟାର୍ଟ ହେଇଗଲାନ। ଏଇଟା ଲାଷ୍ଟ ପାଲି ଏ ମାଣବସା ଗୁରୁବାର। ତ ଯେନ୍ତା ହେଲେ ବି ଟିକେ ବହୁତ କିଛି ଇଏ କରିଲା ହେବା। ଆଉ ଆମର ଆଜ୍ ଧାନ୍ ଆନୁଛନ୍, ତ ସେଥିଲାଗି କିଚା ଟନା ଲାଗି ଲୋକମାନେ ବି ନି ବାହାରଲେ। କହିଥିଲି ମୁଇଁ ଦୁଇ ଜଣକେ, ବାକି ନି ଆସଲେ ବେଲେ ନିଜେ ନ କରବାର୍ ଲାଗି ପଡ଼ଲା। କାଁ କରବେ ଆଉ, ନିଜେ ବି କରି ଲାଗ୍ବା। ଆଉ ତ ଇନେ ମୁଇଁ ଗୋବର୍ ଇଟା ଘସି ଦଉଛେଁ। ଆଉ 2 ଦିନ 3 ଦିନର ମୁଇଁ ଗୋବର୍ ରଖି କହିଥିଲି ବାପାକେ। ଆମର୍ ଗାଏ ଗୁଟେ ଅଛେ, ତ ହେଥିଲାଗି ସମସ୍ତେ ନେଇଯାଇସନ୍ ଗୋବର୍ ଲାଗି, କହୁଁତନି କେତେ ଗୁଲଗୁଲା ଯେ। ତ ଇଟା ମୁଇଁ କହିଲି ବେଲେ ବାପା ରଖିଦେଇଥିଲେ, ଆଉ ମୁଇଁ ନ ନିଜେ ଇଟା ଘସି ପକାସିଁ କହିଲି। ଆଉ ଏତେ ବଡ଼ ଦୁଆର୍ କହୁଁତନି, ଘସି ଘସିକରି ପୁରା ରାତିଟା ପୁରା ଶୁଇ ନି ହେଲେ କି। କାଏଁଯେ ମୁଇଁ ଫାଷ୍ଟ ପାଲିରେ ହେନ୍ତା ଘସିଥିଲି ନା, ପହିଲ ପାଲିଟାକେ, ତ ବହୁତ ପୁରା ଗୋଡ଼ ହାତ ଦରଦ ହେଇଥିଲା। କାଏଁଯେ ମୋଟା ଲୋକ୍ ନା, ଲୁଇବାର୍ କରବାର୍ ଲାଗି ବହୁତ ଅସୁବିଧା ହେସି। ତ ନି କରଲେ ତ ଚଲେନି, ଯେନ୍ତା ହେଲେ ବି କରି ଲାଗ୍ବା। ଆଉ କାହାକେ ଭରସା କରବେ, କିଏ କରିଦେବା? ନିଜର୍ କାମ୍ ତ ନିଜେ ନ କରବାର୍ଟା ସବୁନୁ ଭଲ୍ ଏ। ଆଉ ଇ ପାଲିଥି ମୁଇଁ କହିଥିଲି ଦୁଇ ଜଣକେ, ଲେକିନ୍ ସେମାନେ କାଁ କହେଲେ, ଧାନ୍ ଲାଗି ଆମର୍ ପଲେଇ ଗଲେ, 12-15 ଜଣ ଧାନ୍ ବାନ୍ଧିକିରି ଆନବାର୍ ଥିଲା ସେଦିନ, ସେଦିନ କହୁଛେଁ, ମାନେ ବୁଧବାର ଦିନ, ତ ସେଥିଲାଗି ମୁଇଁ ଇନ ଘସି ଦେସି କହିଲି। ଆଉ ଇଟା ଦେଖୁନ୍, ପୁରା ଇ ଏତ୍କି ଏରିଆନୁ ସବୁ ଇଟା ଘସତେ ଆନୁଛେଁ। ଗୋବର୍ ବି ବହୁତ କମ୍ ଥିଲା, ତ ଇନେ କୁଇଲା ଦେଇଥିଲି ବେଲେ ହେଇଗଲା, ତ ଘସି ଦେସି କହିଲି। ଆଉ ମଝିରେ ତ ଦୁଇ ପାଲି ମୁଇଁ ଗୁରୁବାର ବସେଇନି କହୁଁ, କାଏଁଯେ କହିଲେ ଗୋଟେ ପାଲି ତ ନି ବନଲା, ମାନେ ନି ବସାଲି, ତ ଆଉ ଗୋଟେ ପାଲି ବି ବର୍ଷା ବି ହଉଥିଲା, ସେନୁ ସେ ପାଲିଥି ବି ନି ବସାଲି। ତ ତିନିଟା ପାଲି ନି ବସାନ୍, ଯେନ୍ତା ହେଲେ ବି ଚାର୍ ପାଲି ନାଇଁ ହେଲେ ଦୁଇ ପାଲି ବସାସନ୍ କହିଲେ ବେଲେ ମୁଇଁ ସେଥିର୍ଲାଗି ଦୁଇ ପାଲି ନି ବସେଇ, ଲାଷ୍ଟଟା ଫାଷ୍ଟରଟା ବସଉଛେଁ। ତ ହେନ୍ତା ହେସି, ମାନେ ଲୋକ୍ ନୁ ଶୁନି ପକାବେ, ହେନ୍ତା କହେସନ୍ ବେଲେ ଠିକ୍ ନି ଲାଗେ, ବେଲେ ସେଥିର୍ଲାଗି ମୁଇଁ ନି ବସେଇ କହୁଁ। ଆଉ ଇ ଲାଷ୍ଟ ପାଲିରେ ଦେଖୁନ୍, ଫେର୍ ସବୁ ମଣ୍ଡା ପିଠା ବି ବନାବାର୍ ଅଛେ, ତ ସେ ପିଠା ଲାଗି ବି ଟିକେ ଟାଇମ୍ ବହୁତ ଦରକାର। କାଏଁଯେ କହିଲେ ମତେ ଦୁକାନ୍ ଲାଗି ବି ଟିକେ ବହୁତ, ମାନେ ହଡ଼ବଡ଼ି ହେଇଯେସି, ଦୁକାନ୍ ଆଇବେ ଯିବେ ଏଥି ସବୁ ଟାଇମ୍ ପାର୍ ହେଇଯେସି, ଆପଣମାନେ ତ ଜାନିଛନ୍। ତ ଆଉ ମତେ କହୁଥିଲେ ବହୁତ ଜଣ ଯେ, ଦିଦି, ତୁମେ ତ ରିପ୍ଲାଏ ବିଲକୁଲ ଦେବାର୍ ନି, ମାନେ ଆମେ କମେଣ୍ଟ କରୁଛୁଁ ଯେ ସେଥିର୍ ରିପ୍ଲାଏ ଦେବାର୍ ନି କହିକିରି। ତ ଦେଖୁନ୍, ସତ୍ କଥା କହିଲେ ମତେ ଟାଇମ୍ ନି ମିଲେ। ଆଉ ମୁଇଁ ଦେଖ୍ସି ସମସ୍ତଙ୍କର୍, ପଢ଼୍ସି, ହାର୍ଟ ଦେଇଦେସି, ଗୋଟେ ଗୋଟେ ହାର୍ଟ ଦେଇଦେସି। ଆଉ ସେଟା କମେଣ୍ଟ ଯେନ୍ତି ଯେନ୍ତା ମୁଇଁ ରିପ୍ଲାଏ ବି ଦେଇଛେଁ, ଆପଣମାନେ ଟିକେ ଚେକ୍ କରବେ। ଆଉ କହୁଥିଲେ ଯେ, କମେଣ୍ଟ କିଛି କରଲେ ବି ରିପ୍ଲାଏ ନି ଦେବାର୍ କହିକିରି, ତ ହେନ୍ତା ନୁହେଁ, ମୁଇଁ ଚେଷ୍ଟା କରବି ଫିର୍ ବି ରିପ୍ଲାଏ ଦେବାର୍ ଲାଗି କହୁଁ, ଆପଣମାନେ ସେଟା ଟିକେ ମାଇଣ୍ଡ ନି କରବେ। ଆଉ ଯେନ୍ତା ମୋର୍ ଭିଡ଼ିଓ ମାନେ ଦେଖୁଛନ୍ ହେନ୍ତା କଣ୍ଟିନ୍ୟୁ ଦେଖତେ ଯିବେ। ଆଉ ଲାଇକ୍‌ଟେ ବି କରବେ, ଲାଇକ୍ କରଲେ ଟିକେ ବହୁତ ଭଲ୍ ଲାଗ୍ସି କି ଯାହା ବି ହଉ ଲାଇକ୍‌ଟେ ତ କରଲେ କହିକିରି ହେନ୍ତା। ତ ଇନେ ଦେଖୁନ୍, ମୁଇଁ କୁଇଲା ବି ପୁଡ଼େଇ ଦେଇଛେଁ। ଏତ୍କି ବଡ଼ ଏରିଆନୁ ଦେଖୁନ୍, ଦୁଇଥର ହେଲାନ ଘସା ଲିପା ନି କରି ବେଲେ ବର୍ଷା ବି ହେଲା ବେଲେ ପୁରା ଦେଖୁନ୍ ମାଏଟ୍‌ର ଲେଖି ଦିଶୁଥିଲା, ମାଟି ଯେନ୍ତା ଛାବଲେ। ତ ମୁଇଁ ଭାବଲି ଚାଲ, ହେତ୍କି ଦିନ୍ନୁ ପଡ଼ିଛେ, ମୁଇଁ ଟିକେ ଘସି ଦେସି ଆରାମସେ, ଏଖେନ୍ ଫେର୍ ବହୁତ ଦିନ ପଲେଇଯିବା। ଆଉ ଯେତ୍କି ଝୁଟି ମାନେ ଯେନ୍ ଲେଖା ହେଇଛେ, ବନା ହେଇଛେ, ସେଟାକେ ପୁନିର ଆଗର୍ ଦିନୁ ଏଟା ଲିଭେଇ ପଡ଼ବା। ତ ମଝି ମଝିରେ ଟିକେ ଟିକେ ଘସି ଦେଲେ ବି ଲିଭି ଯିବା ସେଟା। ତ ଇନେ ମୁଇଁ ଦେଖୁନ୍, ବଡ଼୍ ଡେକ୍ଚି ଥିଲା ଆମର୍, ବହୁତ ବଡ଼୍ ବଡ଼୍ ଗଇନ୍, ବେଲେ ସେଟା ଧାନ୍ ବତରେଇ ଦେଇଛେ, ମାନେ ଧାନ୍ ରଖିଦେଇଛେ ନି ବତରେଇ। ତ ସେଥିର୍ଲାଗି ମତେ ଥର୍ ଥର୍ ଇଟା ମାନେ ବନାବାର୍ ଲାଗି ପଡ଼ଲା ଗୋବର୍ ପାନିଟାକେ ଛୋଟ୍ ବାଲ୍ଟିନ୍ ଥି। ବେଲେ କେତେ ଥର୍ କରବି, ବେଲେ ହେଥିଲାଗି ଲେଟ୍ ବହୁତ ହେଲା। ତାର୍ ପରେ ମୁଇଁ ଇଟା ଘର୍ ପଲେଇ ଆସ୍ଲି। ଆଉ ଘର୍ ଆସ୍ଲି, ନନି ଛୁଆ ଦେଖୁନ୍ ପୁରା ଏକଲା କେତେ କରବା କହିଲି, ଆଉ ତାକେ ରନ୍ଧା ବଢ଼ା ବି ସାରିଥିଲାନ ଅଧା ରାନ୍ଧି ରୁନ୍ଧା କରି, ତ ମୁଇଁ ଭାଜି ଶାଗ୍ ଟିକେ ଥିଲା, ସେଟା ଟିକେ ଭାଜି ଦେସି କହିଲି, ଟାଇମ୍ ହେଇଯାଉଥିଲା। ଇଟା ଦେଖୁନ୍, 1 ବଜି ଯାଇଥିଲାନ, ତ ଖାନା ପିନା ବି ନି ହୋଇ। ମା ଔର ତ ଆପଣମାନେ ଜାନୁଛନ୍, ମା ଟିକେ ଜଲ୍ଦି ଖାଏସନ୍। ତାପରେ ତାଙ୍କର୍ ଦେହ ପାନି ଠିକ୍ ନିନ, ବୁଢ଼ା ବୁଢ଼ୀ ଲୋକ୍, ତାହାକେ ଦେଇଦେଲେ ଗଲା, ବାପା ତ ଖେତ୍ ଯାଇଛନ୍। ବେଲେ ନନି ଛୁଆ ଏକଲା ହେଇଯିବା କହିଲି, ଆଉ ମୁଇଁ ବି ଇଟା ଟିକେ ଆସ୍ଲି, ଆଉ ଫେର୍ ରାନ୍ଧି ଲାଗଲି, ଗୋଡ଼୍ ହାତ୍ ଧୁଇହେଲି ପୁରା ସବୁ। ଆଉ ଫେର୍ ଇଟା ପୁରା ଗରମ୍ ଥି ଝାଲ୍ ଝାଲ୍ ପୁରା ଯେନ୍ତା ଲାଗୁଥାଏ ଯେ କୁହନ୍ତନି, ଶୀତ୍ ମାସେ ବି ଗହଦି ଗଲା ପୁରା। ଆଉ ତାର୍ପରେ ଫେର୍ ସେନୁ ଘର୍ ଧୁଇବାର୍ ଲାଗି ଷ୍ଟାର୍ଟ କରିଦେଲୁ ଇଟା। ନନି ଛୁଆ ମୁଇଁ। ବହୁତ ହେଲ୍ପ କରସି, ଯାହା ବି ହଉ, ଏତ୍କି ହେଲ୍ପ କରସି ବହୁତ ହେ। ଆଉ ମୁଇଁ କହେସି, ଯେତେ ବଡ଼ ଘର୍ ଦୁଆର୍ ବନାବେ, ହେତ୍କି ନ ଟେନସନ୍ ହେ, ବେକାର୍ ହେ। ଯେନ୍ ଯେନ୍ ମାନେ ଘର୍ ବନାବାର୍ ଲାଗି ଚାହୁଁଛନ୍, ତ ସେ ସବୁ ଜିନିଷ୍ ବେକାର୍ ହେ। ଦେଖୁନ୍, ପଛେ ବୁଢ଼ୀ ବୁଢ଼ା ବେଲେ ବି ଉପର୍ ଷ୍ଟେୟାର୍ ବି ବନେଇଥିବେ, ଚଢ଼ି ନି ପାରବେ। ସେଟା ଆଜ୍ଞା ସଙ୍ଗେ ଆମେ କଥା ଲାଗୁଥିଲୁ। ତ ଏଖେନୁ ତ ଦେଖୁଛନ୍, ହେତ୍କି ପରିଶାନ ହେବାରେ। ଆଉ ଲୋକ୍ ମାନକେ ରଖ୍ଲେ ହେଟା ଯେ ଏବେ ତ ଲୋକ୍ ବି କାଣା ବାହାରବେ, କାହାରି ଛୁଆ ଗୁଟେ ବି ଆନିକରି ରଖ୍ବି, କିଛି ନି ହେଲେ ବି ଘରର୍ ଇଟା ସେଟା ତ ଅନା ନିଆ କରବା କହିକିରି ମୁଇଁ ତ ଭାବସିଁ, ଆଉ ଜଣେ ଦୁଇ ଜଣ ବି ରଖ୍ତି କହିକିରି। କିନ୍ତୁ ଏଖେନ୍ ଦେଖୁନ୍, କିହେ କାହାରି ଛୁଆ ପିଲା ନି ଦିଅନ୍। ଏଖେନ୍ ତ ସମସ୍ତେ ଦେଖୁନ୍, ଗଭର୍ନମେଣ୍ଟ ହେତ୍କି ଦଉଛେ, ସରକାର ବହୁତ କିଛି ହେଲ୍ପ କରୁଛେ, ଆଉ କାଣା କାହାର ଛୁଆକେ କିଏ ଦେବା କେଁ ଯେ ମୋର୍ ଛୁଆ ଯୋଉ କାମ୍ କରବା କହିକିରି। ଲେକିନ୍ ମୁଇଁ ହେତ୍କି କାମ୍ କରିକି ନି ଦେତି, ଖାଲି ଜଷ୍ଟ ମତେ ଖାଲି ଅନା ନିଆ ଇଟା ସେଟା ଟିକେ କରିଦେଲେ ହେଲା, ହେତ୍କି ନ। ଛୁଆମାନେ ବି ସବୁବେଲେ ଆମର୍ କେନେ କରିପାରବେ, ସେମାନେ ବି ତ ପଢ଼ା ଲେଖା ଇଦି ସେଦି ପଲାବେ ତ ହେନ୍ତା। ଆଉ ଇନେ ଦେଖୁନ୍, ମୁଇଁ ଚାଉଲ୍କେ ବତରେଇ ଦେଇଥିଲି ଆଉ ଶୁଖେଇ ଦେଇଛେଁ। ତାରପରେ ଇଟା ଚୁନା ବନେଇଦେବି ରାତିନ। ଇଟାର ଟାଇମ୍ ହେଇଗଲାନ 7:30। ଆଉ ଆଜ୍ ଯାତ୍ରା ବି ଯିବାର ଅଛେ, କି ଜାନେ ଛୁଆମାନେ କେନ୍ତା କରବେ, ଯିମୁ କହୁଥିଲେ ତ। ଛୁଆମାନଙ୍କର ଇଚ୍ଛା ଥିଲେ ଆଜ୍ଞା ମନା ନି କରନ୍, ଯିସନ୍ ତ ଯିବେ। ନାଇଁ ହେଲେ ମତେ ତ ଥଣ୍ଡା ଲାଗି ଗୋଡ଼ ହାତ ମାନେ ଦରଦ ହଉଛେ, ଆପଣମାନକେ ଗୁଟେ ନେକ୍ସଟ ବ୍ଲଗ୍ରେ କହିଥିଲି। ତ ଗୋଡ଼ ଦରଦ ହଉଛେ ବେଲେ ହେଥିଲାଗି ଫିର୍ ସକାଲୁ ଉଠିକିରି ଫିର୍ ଗାଧବାର୍ ଅଛି, ପୂଜା ଅଛି। ଫିର୍ ଇଟା ଦେଖୁନ୍, ମଣ୍ଡା ପିଠାର ଲାଗି ମୁଇଁ ଇଟା ତିଆରି କରିଦଉଛେଁ। ତାରପରେ ଝୁଟି ବନାମା। ଏଟା ଝୁଟି ଝୁଟା ବି ନନି ଛୁଆକେ କହିଲି ବେଲେ ଏଟା ବନଉଛେ, ତ ମୁଇଁ ଭିଡ଼ିଓ ଟିକେ ସୁଟ୍ କରସିଁ କହିଲି। ନନି ଛୁଆ କହୁଥିଲା ଭିଡ଼ିଓ ନି ବନ ମମି କହିକିରି। ଆଉ ଆଜ୍ ଇଣ୍ଟରେଷ୍ଟ ହିଁ ନି ଥିଲା କିଛି ଝୁଟି ବନାବାର୍ ବି, ନାଇହେଲେ ଆଉ ଆଗରୁ ଆଉ ଟିକେ ଜଲ୍ଦି ବନାସୁଁ। ଆଉ ଏଟା ଦେଖୁନ୍, ସକାଲୁ ବନାବେ ବେଲେ ଟାଇମ୍ ନି ହୁଏ, ହେଥିଲାଗି ଆମର୍ ଆଡ଼େ ସବୁଦିନ ବୁଧବାର ଦିନର ରାତିନ ହିଁ ଝୁଟି ପକେଇ ଦେସନ୍। ଦେଖୁନ୍, ତ ଇନେ ସେ ବନଉଥିଲା, ତ ମୁଇଁ ବି ଟିକେ ଭିଡ଼ିଓ ସୁଟ୍ କରିଦେସିଁ କହିଲି। ଆଉ ଦେଖୁନ୍, ଇ ଘସା ଲିପାର୍ ଲାଗି ବହୁତ ଟାୟାର୍ଡ଼ ଲାଗୁଥିଲା ପୁରା। ମୁଇଁ ଭିଡ଼ିଓଟା ଏଇଟା ମୁଇଁ ଆଜକା ଅପଲୋଡ଼ କରୁଛେଁ, ଆଉ ଏଇଟା ଆଜ୍ ସନ୍ଧ୍ୟା ବି ହେଇଗଲା, ଏଇଟା ଗୁରୁବାର ଦିନର। ତ ଗୁରୁବାର ଦିନର ଭିଡ଼ିଓଟା ଶୁକ୍ରବାର ଆସ୍ବା ବୋଧେ। ତ ଦେଖୁନ୍, ଆପଣମାନେ ହେନ୍ତା ତ କଣ୍ଟିନ୍ୟୁ ଦେଖତେ ଯାଉନ୍ ଭିଡ଼ିଓ ମୂଲରୁ ଶେଷ ଯାଏ ମୋର୍ ଭିଡ଼ିଓ ମାନେ ଦେଖୁନ୍, ଆଉ ଆପଣମାନେ ଜାନିପାରିବେ। ବହୁତ ସପୋର୍ଟ କରୁଛନ୍, ମୁଇଁ ଜାନୁଛେଁ, ତ ଆଉ ଟିକେ ସପୋର୍ଟ କରୁନ୍। ଆଉ କାଣା କହେବି ବେଶୀ, ଆଜିର୍ ଭିଡ଼ିଓଟା ବେଶୀ ଖାସ୍ ନିନ, ନି ଦେବାର୍ ଥିଲା, ଫିର୍ ବି ମୁଇଁ ଦେଇଦେସି କହିଲି। ଏଇନା ଦେଖୁନ୍ କୁକୁର୍, ତ ସେ କୁକୁର୍ ମାନେ ବି ଦେଖୁନ୍ ଚାଲୁଛନ୍ ବୁଲୁଛନ୍ ବେଲେ ଆକ୍ଚୁଆଲି ଭଲ୍ ନି ଲାଗେ ଝୁଟି ବନାବାର୍ ଲାଗି। ଫିର୍ ବି ବାଉଣ୍ଡ୍ରି ଡେଗିକିରି ପଲେଇ ଆଉଛନ୍ ପୁରା ଉପରନୁ। ଗେଟ୍ ଯଦି ବନ୍ଦ ଥିବା ବେଲେ ଉପରେ ନ ଡେଗି ଦେଉଛନ୍। ମୁଇଁ ଦେଖାବି ଆପଣମାନକେ ଗୁଟେ ନେକ୍ସଟ ବ୍ଲଗ୍ରେ। ତ କାଁ କରବେ କହୁନ୍, ଯେତ୍କି ମାରଲେ ଭଗାଲେ ବି ଯିବାର୍ ନି, ହେଥିଲାଗି ଗାଏ ଲାଗସନ୍ ଆଜ୍ଞା ବି। ହାଇ ଫ୍ରେଣ୍ଡସ୍, ଫିର୍ ଏଇଟା ଦେଖୁନ୍, ଇଭିନିଂ ଟାଇମ୍ ହେ, ତ ରାତି ଟାଇମ୍ ହେଇଗଲାନ ଇଟା 8:30। ହଁ, 8:30 ହେଇଗଲାନ, ଝୁଟି ଝୁଟା ବନେଇକିରି ସାରଲୁନ। ତ ଆଜକା ଅଛି ଯାତ୍ରା ଆମର୍ ଗାଁ ପାଖର୍, ତ ଭାବୁଛୁଁ ଯିମୁ କହିକିରି, କାଣା ହଉଛେ କିଜାନେ, ଛୁଆମାନେ କେନ୍ତା କରବେ ଯେ। ମତେ ତ ଭଲ୍ ନି ଲାଗବାର୍, ମୁଇଁ ନି ଯାଏ କହୁଛେଁ, ଫିର୍ ବି ମାନବାର୍ ନି। ଛୁଆମାନେ କେନ୍ତା କରବେ କିଜାନେ। ଯଦି ଯିମୁ ହେଲେ ମୁଇଁ ଆପଣମାନକେ ଫିର୍ ସେୟାର କରବି। ସକାଲ ପାଇଲେ ଫିର୍ ଦେଖୁନ୍ ଝୁଟି ଇଟା ତ ବନେଇ ବୁନା ସାରି ଦେଇଛୁଁ। ସକାଲ ପାଇଲେ ଫିର୍ ଗୁରୁବାରର ମାଣବସା ଗୁରୁବାର ଅଛି। ଏତେ ଅନ୍ଧାରୁ ପୁରା ଉଠିକିରି ପୁରା କାମ୍ ଥି ଠିକ୍ ଲାଗ୍ସି ବେଲେ ଜଲ୍ଦି ନ ଶୁଇବାର ଅଛି। ତ ଦେଖୁଁ, ଯଦି ଯିମା କହେବେ ହେଲେ ଯିବେ, ନାଇଁ ହେଲେ ମୁଇଁ ତ ନି ଯାଏ ଭାବୁଛେଁ। ଆଉ ଆଜିର୍ ବ୍ଲଗିଂଟା କେନ୍ତା ଲାଗଲା ଆପଣମାନକେ ଯେ କମେଣ୍ଟ କରିକରି କହେବେ। ଭିଡ଼ିଓ ଯଦି ଭଲ୍ ଲାଗିଛେ, ବିନା ସବସ୍କ୍ରାଇବ୍ କରି ଦେଖୁଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିକରି ଦେଖବେ ଆପଣମାନେ। ତ ନେକ୍ସଟ ବ୍ଲଗ୍ରେ ଫେର୍ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।